ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ମୁଇଁ ହେମାନନ୍ଦ ଆର୍ଟ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ ଆପଣମାନକେ ସ୍ୱାଗତ କରୁଛେଁ। ତ ଦେଖୁନ୍ ଦର୍ଶକ ବନ୍ଧୁ, ଆଜି ଆମର୍ ଯେନ୍ଟା କି କ୍ଲାସ୍ କରୁଥିନୁ ଆମେ ଯେନ୍ ମାଟିର ଜିନିଷ୍ ମାନେ, ତ ଆଜି ଆମର ମ୍ୟାମ୍ ମାନେ ଆସିଛନ୍ ଆଉ ସବୁ କିଛି ଏମାନଙ୍କୁ ବୁଝଉଛନ୍। ତ ବୁଝଲା ପରେ ସମସ୍ତେ କେନ୍ଟା କାଣା ଜାଣିଯିବେ। ତ ଆମେ ଏଇଟା ଚାଲିଛେ, ସବୁ ଆମର ଅଫିସର୍ ମାନେ ଆସିକରି ତ ସମସ୍ତଙ୍କୁ ଏଇଟା ବୁଝା ଯାଉଛେ। ତାପରେ ଟ୍ରେନିଂ କାର୍ଯ୍ୟକ୍ରମ ବି ଆରମ୍ଭ ହେବା। ସବୁବେଲେ ଟ୍ରେନିଂ କଲେ କାଣା କରିପାରମା, କେନ୍ତା କାଣା ସବୁ ବୁଝା ଯାଉଛେ। ତ ଦର୍ଶକ ବନ୍ଧୁ ଦେଖୁନ୍, ଆଉ ଆମେ ଗୁଟେ ଜିନିଷ୍ ଶିଖ୍ଲା ପରେ କାଣା ପାଇପାରମା, କେନ୍ତା କର୍ମା, ତ ବେନିଫିଟ୍ଟା କାଣା ଅଛେ, ସେ ଜିନିଷ୍ ମାନେ ବି ଏଇଟା ସବୁ କରାଯାଉଛେ। ତ ମା ମାନେ ଦେଖୁନ୍ ସମସ୍ତେ ବସିଛନ୍ ଆଉ ସବୁ ଜିନିଷ୍କେ ଟିକେ ଧ୍ୟାନ ଦେଇକରି ଶୁଣୁଛନ୍ ଆଉ ସବୁ ଜିନିଷ୍ ଉପରେ କେନ୍ତା କରି କାଣା ହେଇପାରବା, ତ ଏଇଟା ଶିଖ୍ଲା ପରେ ଆମର୍ ସ୍କିଲ୍ ଉପରେ କାଣା କାଣା ଅଛେ, ତ କେନ୍ ଭଳିଆ ବ୍ୟବସ୍ଥା ମାନେ ଅଛେ, ତ ଆଗକେ ଆମେ ଯଦି ଶିଖିପାରମା କାଣା ଅଛେ କେନ୍ତା ନାଇଁ, ସବୁ କିଛି ଏଇଟା କୁହାଯାଉଛେ। ତ ମା ମାନେ ବି ଏଇଟା ବୁଝିଯିବେ ଅଲରେଡ଼ି। ଆଉ ତାପରେ ଜାଣିପାରବେ ଯେ ଆମେ ଗୁଟେ ଜିନିଷ୍ ଶିଖ୍ଲା ପରେ ଆମକୁ କାଣାଟା ଲାଭ ହେସି। ତ ଦେଖୁନ୍ ଏଇଟା, ସେଟା କରି ସାରିଲା ପରେ ଏଇଟା ତ ଟ୍ରେନିଂରଟା ଅଛି। ଆଉ ଦେଖୁନ୍ ଚାଲିଛେ ଏଇଟା। ତ ଦେଖୁନ୍ ଆମର କାର୍ଯ୍ୟକ୍ରମ ମାନେ ତ ହେନ୍ତା ଚାଲିଛେ। ତ କାଲି ତ ଆମେ କ୍ଲାସ୍ ନାଇଁ କରି, ସେଥିର୍ଲାଗି ବର୍ଷା ଲାଗି ଆଉ ଟିକେ ଆମେ କାମ ରହିଗଲା, ତ ସେଥିର୍ଲାଗି କାଲି କ୍ଲାସ୍ଟା ଟିକେ ବନ୍ଦ କଲୁ। ଆଜି ତାମାନେ ଆମର ଚାଲବା ନୂଆ ଜିନିଷଟା ଆଉ ଚାଲବା ଯେନ୍ଟା ଅପଲୋଡ଼ ହେବା। ତ ଆପଣମାନେ ଦେଖୁନ୍ ଆମର ଚ୍ୟାନେଲ୍ ମାନେ, ଆଉ ଅନେକ ନୂଆ ନୂଆ ଆଇଟମ୍ ମାନେ ପାଇପାରବେ, ଅନେକ ଅନେକ ଜିନିଷ୍ ପାଇପାରବେ। ତ ଆମେ କେନ୍ତା ହିସାବରେ ହେସି କାଣା ସବୁ କିଛି ବତାମୁ। ତ ଟ୍ରେନିଂଟା ବି ଗୁଟେ ଏନ୍ତା ମାନେ ବେକାରିଆ ଜିନିଷ୍ ନୁହେଁ। ତ ଆପଣମାନେ ଯିଏ ଶିଖିଥିବ କିଛି ଗୁଟେ ଲାଭ ଅଛେ। ଅଲରେଡ଼ି ଆଜିକାଲି ତ ସୋସିଆଲ୍ ମିଡ଼ିଆ ଦୁନିଆ, ସବୁ କିଛି ହଉଛେ। ତ ଆପଣମାନେ ଦେଖୁନ୍ ଆଉ ଆମର୍ ଚ୍ୟାନେଲ୍କେ ଟିକେ ସପୋର୍ଟ ଦଉନ୍। ଆଉ ଆଗକେ ଯେନ୍ଟା ଅଛେ କି ଆପଣମାନେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ ଟିକେ କରୁନ୍। ଦର୍ଶକ ବନ୍ଧୁ, ଆମକୁ ବି ଖୁସି ଲାଗ୍ବା, ଆମେ ନୂଆ ନୂଆ ଜିନିଷ୍ ମାନେ ଦେଖାମୁ। ତ ଭଲ୍ ଭଲ୍ ଜିନିଷ୍ ମାନେ ଚାଲିଛେ ଟ୍ରେନିଂଟା, ତ କେତେବେଲେ ସୁବିଧା ଅସୁବିଧା ଟିକେ ବି ଅଛେ, ତ ସମସ୍ତେ ଦେଖିପାରବେ। ଆମେ ଆଜି ଗୁଟେ ଜିନିଷ୍ ଚାଲଲା, କାଲି ଗୁଟେ ଜିନିଷ୍ ଚାଲବା। ତ ତାପରେ ୟାର୍ ପରେ ପରେ ଆମେ ଯେତେବେଲେ ଶୁଖିଯିବା, ତ କଲର୍ କାମ ମାନେ କର୍ମୁ, କଲର୍ର ବି ଦେଖାମୁ। ଆଉ କଲର୍ କଲା ପରେ ହିଁ ବହୁତ ଭଲ୍ ଲାଗ୍ବା ସବୁ ଜିନିଷ୍। ତ ଦେଖିବେ କେନ୍ତା କରାଯାଏସି କାଣା, ଆଉ ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ ଆଜ୍ଞା। ନମସ୍କାର।